ହ୍ୟାଲୋ ଫ୍ରେଣ୍ଡସ୍, କାଣା ଆପଣମାନେ ଜାନିଛନ୍ କେଁ ଏଲୋଭେରା ସାବୁନ୍ କେନ୍ତା କରି ବନା ହେସି? ତ ଫ୍ରେଣ୍ଡସ୍, ଦେଖୁନ୍, ଆଜି ମୁଇଁ ନିକେ ଏଲୋଭେରା ସାବୁନ୍‌ର ଦେଖାମି। ଫାର୍ଷ୍ଟରେ ତ ମୁଇଁ ଯାଇକରି ଆମର୍ ଛତ ଉପରୁ ଗୁଟେ ଏଲୋଭେରାଟେ ଛିଡ଼େଇ ଆନସି। ଆଉ ଏଲୋଭେରା ଦେଖୁନ୍, ଗଛ୍ ବି କେଡ଼େ ସୁନ୍ଦର ହେଇଛେ ଆମର୍ ଛାତ ଉପରେ, ଏଇଟା ଜଗେଇଛେଁ ମୁଇଁ। ତ ଏତେ ଏଲୋଭେରା ଯଥେଷ୍ଟ ହେଇଯିବା ମୁଇଁ ଭାବୁଛେଁ। ଆଉ ତାର୍ ପରେ ଗଲି ଆଉ ଲିମ୍ପତର୍ ଗୁଡ଼ା ଦୁଇ ଛିଡ଼େଇ ଆନସି। ଲିମ୍ପତର୍ ଆନିକରି ସେ ଭଲ୍ କରି ସଫା କରି ଟିକେ ଧୁଆ ଧୁଇ କରିଦେସି ଇନ ଦେଖୁନ୍। ଆଉ ସଫା କରି ଧୁଇ ଧୁଆ କରି ନିକେ ଇନ ଟିକେ ଖରାରେ ଶୁଖେଇ ଦେସି, କାଣା କି ସେ ପାଣିର ଅଂଶଟା ମରିଯିବା ବୋଲିକରି। ତ ଏଇଟା ଦେଖୁନ୍, ସେ ଲିମ୍ବ ପତ୍ରକେ ଆନିକରି ମୁଇଁ ନିକେ ତାର୍ ଡିମ୍ଫଟା ଛିଡ଼େଇ ଦଉଛେଁ। ଆଉ ଇ ତାର୍ ଯଦି କୁଟି କାଚି ଥିଲା ବଏଲେ ସାବୁନ୍‌ଟା ବି ଭଲ୍ ନାଇଁ ହଏ, ସେଥିର୍ ଲାଗି ତାର୍ ଡେମ୍ଫକେ ଛିଡ଼େଇ ଦେଲି, ଗୁଟେ ଗିନାରେ ରଖିଦେଲି। ଆଉ ଯେନ୍ ଏଲୋଭେରା ସାବୁନ୍ ବନାବାର୍ ଲାଗି ମୁଇଁ ଏଲୋଭେରା ଆନିଛେଁ, ସେ ଏଲୋଭେରାକେ ଦୁହି ସାଇଡ଼୍‌ର ଧଡ଼ିକେ କାଟି ଦଉଛେଁ। ଦୁହି ସାଇଡ଼୍‌ର ଧଡ଼ିକେ କାଟି ଦେଇକରି ମଝିରେ ଗୁଟେ କାଟିଦେମି, ଆଉ ଇଟା ତାର୍ ଜେଲ୍‌କେ ବାହାର୍ କରିଦେମି ମୁଇଁ। ଜେଲ୍‌କେ ବାହାର୍ କରି ଦେଇକରି ଗୁଟେ ଚାମଚ ସାହାଯ୍ୟରେ ଇଟା ମୁଇଁ ଜେଲ୍‌କେ ବାହାର୍ କରି ଦଉଛେଁ। ଆଉ ଇଟା ବହୁତ ପୁରା କେତନି କେତେ ବିଛଲଉଥିସି, ତାର୍ ମାନେ ସଲ୍ଲୁଥିସି। ଆଉ ମୁଇଁ ଭାବୁଥିଲି ଇଟା ବହୁତ ହେଇଯିବା ବୋଲିକରି, ବାକି ମତେ ଟିକେ କମ୍ ଲାଗଲା। ତ ଆଉ ଗୁଟେ ଏଲୋଭେରା ଆନଲି ଛୋଟ୍‌ଟା ଗୁଟେ, ଆଉ ସେଟାକେ ବି ହେନ୍ତା ଦୁଇ ସାଇଡ଼୍‌ର ଧଡ଼ିକେ କାଟିଦେଲି। ଆଉ ଏଲୋଭେରାର ତାର୍ ମାନେ ମଝିର ଜେଲ୍‌କେ ବାହାର୍ କରିଦେଲି। ଆଉ ଦେଖୁନ୍, ଏତେଟେ ଇଟା ଜେଲ୍ ବାହାରି ଗଲା। ଆଉ ସେଟାକେ ନେଇକରି ମୁଇଁ ନିକେ ଗୁଟେ ଗ୍ରାଇଣ୍ଡରରେ ଭରି ଦେଇକରି ଗ୍ରାଇଣ୍ଡିଙ୍ଗ କରିଦେଲି। ଆଉ ଗ୍ରାଇଣ୍ଡିଙ୍ଗ କରିଦେଇ ସାରିଲା ପରେ ଯେତେ ଲିକ୍ୱିଡ଼ ବାହାରି ଯିବା, ଦେଖମା କେତେ ଲିକ୍ୱିଡ଼ ବାହାରବା ଏଥିରୁ, ଗ୍ରାଇଣ୍ଡିଙ୍ଗ କରିଦେଇ ସାରିଲା ପରେ ଜଣା ପଡ଼ବା। ଦେଖୁନ୍, ଏତ୍କିଟେ ଇଟା ଲିକ୍ୱିଡ଼ ବାହାରି ଗଲା। ସେହି ଲିକ୍ୱିଡ଼କେ ଗୁଟେ ପତଲା କପଡ଼ାରେ ନିକେ ଛାନି ଦେମା। ଆଉ ଛାନି ଦେମା ବଏଲେ ପୁରା ପତଲା କପଡ଼ାରେ ଛାନମା ବଏଲେ ତାର୍ ଯେତେ ଖଦରାଟା ମାନେ ବାହାରି ଯିବା, ଆଉ ସେଇଟା ଖାଲି ଲିକ୍ୱିଡ଼ ରହେବା। ଆଉ ସେଥିରେ ଏକା ଆମେ ବାହାର୍ କର୍ମା, ତ ସେ ଲିକ୍ୱିଡ଼ରୁ ବାହାର୍ କର୍ମା। ଇଟା ଦେଖୁନ୍, ଲିକ୍ୱିଡ଼ ଏତେଟେ ବାହାରି ଗଲା, ତାର୍ ମାନେ ଖଦରାଟା ଅଲଗା ରହିଗଲା, ଆଉ ଖାଲି ଲିକ୍ୱିଡ଼ ଇଟା ରସଟା ଯେନ୍ଟା ଏଲୋଭେରା ଆଉ ଲିମ୍ବର ରସଟା ଦେଖୁନ୍ ଏତେ ହେଇଗଲା। ତାପରେ ଇଟା ମୁଇଁ ଗୁଟେ ମଗେଇଥିଲି, ସୋପ୍ ବେସ୍ ବୋଲିକରି ଗୁଟେ ଅନଲାଇନରେ ମଗେଇଥିଲି। ଆଉ ଇ ସୋପ୍ ବେସ୍‌କେ କାଟ୍ଲା ବେଲ୍‌କେ ଆପଣମାନଙ୍କୁ ଭିଡ଼ିଓ ଦେଖେଇ ନି ପାରଲିନ, ସେଥିର୍ ଲାଗି ସରି। ତ ଛୋଟ୍ ଛୋଟ୍ ପିସ୍ କରିକିରି ଇଟା ଗୁଟେ ଗିନା ସାହାଯ୍ୟରେ ଦେଖୁନ୍ ଗରମ ପାଣିରେ ମୁଇଁ ବସେଇ ଦେସି। ଇଟା ଡାଇରେକ୍ଟ ନି ବସାବେ, ଗରମ ପାଣିରେ ଏକା ବସାବେ। ତ ଗରମ ପାଣିରେ ଯେତେବେଲେ ଗରମ ହେଇଯାଏସି ପାଣି, ସେନେ ମୁଇଁ ଗୁଟେ ଗିନା ସାହାଯ୍ୟରେ ଇଟା ସେ ସୋପ୍ ବେସ୍‌କେ ବସେଇ ଦେଇଛେଁ। ଆଉ ସୋପ୍ ବେସ୍ ଟିକେ ଟିକେ ପୁରା ଇଟା ତରଲ ହେଇ ଆସୁଛେ। ଯେତେବେଲେ ଆପଣମାନେ ତରଲ ହେଇ ଆସ୍‌ବା ଦେଖୁଥିବେ ଟିକେ, ଆଉ ଚାମଚ ସାହାଯ୍ୟରେ ଟିକେ ଖେଲେଇ ଦଉଥିବେ, ଜଲ୍ଦି ଟିକେ ତାର୍ ମାନେ ତରଲ ହେଇଯିବା। ତ ମୁଇଁ ବି ଏନ୍ତା କରୁଛେଁ ଦେଖୁନ୍। ତ କିଛି ଟାଇମ୍ ପରେ ଦେଖୁନ୍, ଲିକ୍ୱିଡ଼ ବି ତରଲିବାରେ ଲାଗିଛେ। ଆଉ ମୁଇଁ ଗୁଟେ ଚକୁ ସାହାଯ୍ୟରେ ଇଟା ଟିକେ ଟିକେ ଖେଲେଇ ଦଉଛେଁ, ଜଲ୍ଦି ଟିକେ ତରଲି ଯିବା ବୋଲିକରି। ଦେଖୁନ୍, କେତେ ସୁନ୍ଦର କରି ତରଲୁଛେ, ଟିକେ ଟିକେ ଆସ୍ତେ ଆସ୍ତେ କରି ତରଲି ଯାଉଛେ। ଆଉ ଯେତେ ପାଣି ଗରମ ହେବା ସେତେ ତରଲି ଯିବା। ତ ଇଟା ତରଲି ଗଲାନ, ମୁଇଁ ପୁରା ଗରମ ଅଛେ, ଚଟ୍ କରୁଛେ। ତ ସେଥିର୍ ଲାଗି ମୁଇଁ ଉହ୍ଲାବାର୍ ଲାଗି ଗୁଟେ ଚିମଠା ସାହାଯ୍ୟରେ ମୁଇଁ ଉହ୍ଲେଇ ଦେସି। ତ ଦେଖସି ଆଉ ଟିକେ ଗରମ ହେବା କାଁ ବୋଲିକରି ଆଉ ଟିକେ ଗରମ କରିଦେସି, ତ ଠିକ୍ ହେଇଥିଲାନ। ମୁଇଁ ସେଟେ ତ ସେ ଲିକ୍ୱିଡ଼କେ ଧରି ଆସ୍ମା ଗ୍ୟାସ୍‌ରୁ ଆନି ପକାଇ କରି, ଆଉ ଯେନ୍ ଆମେ ରଖିଥିଲା ସେ ଘିଅ କୁଆଁରୀ ମାନେ ଏଲୋଭେରା ଆଉ ଯେନ୍ ଲିକ୍ୱିଡ଼ ରଖିଥିଲା, ଲିମ୍ବ ପତ୍ରର ଲିକ୍ୱିଡ଼ଟା ସେଥି ମିକ୍ସ କରିଦେମା। ଆର୍ ଆପଣମାନେ ଇନ ଆଉ ଥରେ ମୁଇଁ କହିଦଉଛେ, ଇନ ହଲ୍ଦି ବି ଦେଇପାରବେ, ସେଣ୍ଟ ବି ଦେଇପାରବେ ବାସ୍ନା ହେବାର୍ ଲାଗି। ବାକି ମୁଇଁ କିଛି ନି ଦେଇ, ଘରେ ୟୁଜ୍ କରମି ତ ବଏଲି, ନିଜେ ୟୁଜ୍ କରମି ବଏଲି, ଆଉ କିଛି ଇନ ନି ଦେଇ। ତ ମୁଇଁ ଯେନ୍ ଆଗରୁ ମଗେଇକି ରଖିଥିଲି ଆକାର୍ ଦେବାର୍ ଲାଗି ସାବୁନ୍‌କେ, ଇ ଫର୍ମାଟା ମୁଇଁ ମଗେଇଥିଲି, ସେ ସୋପ୍ ବେସ୍‌ରେ ଏକା ଆସିଥିଲା। ତ ସେ ସାବୁନ୍‌କେ ଆକାର୍ ଦେବାର୍ ଲାଗି ହେଲେ ସେ ଇନେ ଏକା ଇ ପ୍ଲାଷ୍ଟିକ୍‌ରେ ରଖିଦେବାର୍ ପଡୁଛେ ଆମକୁ। ତ ଦେଖୁନ୍, ଇଟା ଚାର୍ ଗିନା ବହୁତ ସୁନ୍ଦର କରି ହେଇଗଲା। ଆଉ ଇଟାକେ ଆପଣମାନେ ନେଇକରି ଫ୍ରିଜରେ ବି ରଖିପାରବେ। ମୁଇଁ ତ ଫ୍ରିଜରେ ନି ରଖି, କାରଣ ଆମର ଇନେ ଲାଇନ୍ ବି ନି ଥାଇ। ଆଉ ଦେଖୁନ୍, ଇଟା କେତେ ଘଣ୍ଟେ ରଖି ପଡଲା, ଘଣ୍ଟେ ତ ନାଇଁ, ଅଧା ଘଣ୍ଟା ରଖିଦେଲି। ଅଧା ଘଣ୍ଟା ପରେ ଇଟା ଦେଖୁନ୍, ମୋର୍ ସୋପ୍ ଆରମ୍ଭ ପୁରା ରେଡି ହେଇଗଲା, କେତେ ସୁନ୍ଦର ହେଇଛେ। ଆଉ ଏଲୋଭେରା ଟିକେ ଅଧିକା ହେଲା ବୋଧେ, ମତେ ହେନ୍ତା ଲାଗଲା, ମୁଇଁ ଅଧିକା ଟିକେ ଦେଇଦେଲି। ତ କେତେ ସୁନ୍ଦର ହେଇଛେ। ଯାହା ବି ହଉ, ଘରେ ତ ୟୁଜ୍ କରମି। ଆର୍ ଆପଣମାନେ ବି ଇଟା ଦେଖୁନ୍, ୟୁଜ୍ କରବେ, କେତେ ଭଲ୍ ଲାଗ୍‌ବା। ଆଉ ଝିଅମାନେ ବି ମୁଇଁ ଦେଖସି ଯେ ନିକେ ଏଲୋଭେରାକେ ନେଇକରି ସେ ଗଛର ଫାଲେ ଆନିକରି ନିକେ ତାର୍ ମାନେ ଗାଲରେ ରେଥୁଥିସନ୍। ତ ସେଟା ନି କରିକରି ଇ ସାବୁନ୍ ବି ଯଦି ଆପଣମାନେ ବ୍ୟବହାର୍ କରବେ, ଲିମ୍ବ ଆଉ ଏଲୋଭେରା ସାବୁନ୍ ବହୁତ ଭଲ୍ ଲାଗ୍‌ବା। ଆଉ ମୁଇଁ ଯେତେବେଲେ ଭଏସ୍ ଓଭର୍ ଦେଲି, ଇଟା ମୁଇଁ 2 ଦିନ୍ ଆଗରୁ ଭିଡ଼ିଓଟା ଥିଲା, କିନ୍ତୁ ଭଏସ୍ ଓଭର୍ ଦେଲା ବେଲକେ ମୁଇଁ 2 ଦିନ୍ 3 ଦିନ୍ ହେଇଥିଲାନ, ମୁଇଁ ସାବୁନ୍ ବି ୟୁଜ୍ କରି ସାରିଥିଲିନ, ବହୁତ ଭଲ୍ ଲାଗ୍‌ଲା। ଆଉ ଆପଣମାନେ ବି କେନ୍ତା କରି ବନାସନ୍ କାଣା ଯେ ମତେ କମେଣ୍ଟ ଦ୍ୱାରା ଜଣାବେ। ଆଉ କେତେ ସୁନ୍ଦର କରି ଚିକନ୍ ଚିକନ୍ ଦିଶୁଛେ। ଆଉ ଏନ୍ତା ଚିକନ୍ ଦିଶୁଛେ ଯେ ନିକେଁ, ଇ ସାବୁନ୍ ଯେନ୍ତା ଚିକନ୍ ଦିଶୁଛେ ନିକେଁ, ମୁହେଁ ମାଖଲେ ବି ଆପଣଙ୍କର ମୁହଁ ବି ହେତେ ଚିକନ୍ ଲାଗ୍ବା। ଆଉ ଦେଖବେ, ଆପଣ ବ୍ୟବହାର କରି ଦେଖବେ। ଆଉ ଯେ ଯଦି ବନାସନ୍ ବଏଲେ ବି କେନ୍ତା କରି ବନାସନ୍, ମତେ ଫିର୍ ସେ କମେଣ୍ଟ କରବେ। ଦେଖୁନ୍, କେତେ ବଢ଼ିଆ ହେଇଛେ। ଆଉ ଇଟା ନିକେଁ ମାଖବାର୍ ଲାଗି ବହୁତ ଭଲ୍। ଖରା ମାସେ ବି ମାଖଲେ ସେ ଯେନ୍ ଘମରି ମାନେ ବାହାରୁଥିସି, ସେଟା ବି ଭଲ୍ ହେବା। ଏକା ଗରମରୁ ଏକା ତ ଘମରି ବାହାରସି ନା, ତ ମୁଇଁ ଭାବୁଛେଁ ଗରମରୁ ଯେନ୍ ଘମରି ବାହାରସି, ଏଲୋଭେରା ଏଥି ମିଶିଛି ତ ଏଲୋଭେରାଟା ଯେନ୍ଟା ଥଣ୍ଡା, ଆର୍ ସେଥିର୍ ଲାଗି ଘମରି ବି ଛାଡ଼ି ଯିବା ବୋଲଛେଁ, ମୁଇଁ ଭାବୁଛେଁ। ଆଉ ମୁଇଁ ଏକା ସବୁଦିନେ ଏନ୍ତା ସାବୁନ୍ ବ୍ୟବହାର କରମି ସବୁ ବନେଇ କରି ଏକା ବୋଲି ଭାବୁଛେଁ। ତ ଇଟା ଥିଲା ମୋର୍ ଆଜିର୍ ଭିଡ଼ିଓ। ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାରଟେ କରିଦେବେ। ଟାଟା।